ସମସ୍ତଙ୍କୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଜି ମୁଇଁ ଭେଜ୍ ବିରିୟାନୀ ବନାବାର୍ ଲାଗି ଇଟା ରେଡ଼ି କରୁଛେଁ ତରକାରୀ। ଆଜି ମୁଇଁ ଦେଖାମି ଭେଜ୍ ବିରିୟାନୀ ବନାବାର୍ଟା। ଇଟା ଆଜି ହଉଛେ ସଣ୍ଡେ, ଆଉ ଆମେ ସକାଲୁ ସକାଲୁ ଇଟା ଭେଜ୍ ବିରିୟାନୀ ବନାମା ବୋଲୁଛୁଁ 12 ବଜାର୍ ଲାଗି ଖାନା। ମୋର୍ ଝିକେ ଇଟା ଭେଜ୍ ବିରିୟାନୀ ବହୁତ୍ ପସନ୍ଦ। ମୋର୍ ଝିଅ ଲାଗି ଏକା ଇଟା ଭେଜ୍ ବିରିୟାନୀ ବନଉଛୁଁ। ଆଉ ଆଜି ସଣ୍ଡେ ହେଲେ କାଁ କର, ସେମାନଙ୍କର ଡ୍ୟୁଟି ପଡ଼ିଛେ, ଡ୍ୟୁଟି ଯାଇଛନ୍, ଆମେ ଅଛୁ ତିନିଟା। ଆଉ ବାବୁ କେନ ଖେଲୁଛି। ଇଟା ମୁଇଁ ନେଇଛେଁ ଭେଜ୍ ବିରିୟାନୀ ଲାଗି ଫୁଲ୍ ଗୁବି ଆଉ ଆଲୁ, ପିଆଜ୍, ଗାଜର୍ ଆଉ ଚନା, କଞ୍ଚା ମଟର୍ ଚନା ଆଉ ବିନିସ୍ ନେଇଥେଇ, ବିନିସ୍ ଲଗାଲେ ଭଲ୍ ଲାଗ୍ସି। ଆଉ ଇନ ମୁଇଁ ସାଙ୍ଗେ ସବୁ ପାଏନ୍ରେ ଇଲାଚି, ଲବଙ୍ଗ୍ ସବୁ ପକେଇ ଦେଇଛେଁ, ଆର୍ ଚାଉଲ୍ ପକେଇ ଦେଇଛେଁ କରି ସାଙ୍ଗେ ବସେଇ ଦଉଛେଁ କୁକର୍ରେ। ଆର୍ ଇନ ମୁଇଁ କଢ଼େଇରେ ସବୁ ଜିନିଷ୍କେ ଟିକେ ଛନାଛନି କରିଦେସି ବୋଲୁଛେଁ। ଆପଣମାନେ କେନ୍ତା କରି ବନାସନ୍, ଆପଣମାନେ ଯେ ଟିକେ କହେବ ମତେ। ଏନ୍ତା ବନାଲେ ମୋର୍ ଝିଅକେ ଟିକେ ପସନ୍ଦ ଲାଗ୍ସି ବିରିୟାନୀ। ଇନ ମୁଇଁ ଇଟା ଆଲୁ ଛାନି ଦଉଛେଁ ଟିକେ ତେଲ୍ରେ। ଆଲୁ ଗୁଲା ଟିକେ ଛାନାଛାନି କରିଦେଲେ, ସବୁ ଟିକେ ଛାନିକରି ରଖିକରି ବନାଲେ ଭଲ୍ ଲାଗ୍ସି। ଆଉ ସେ ବାବୁଟା ଇହାଦେ ପଲେଇ ଆସୁଛେ ଟିକେ ଟିକେ ବୋଲିକରି, ମତେ ଟିକେ ଡିଷ୍ଟର୍ବ ହେଲା ବାଗିର୍ ହେଇଯାଉଛେ ହେଥିର୍ ଲାଗି। ଆଉ ଇଟା ମୁଇଁ ଏନ୍ତା ହିଁ ବନାସି। ଆପଣମାନେ କେନ୍ତା ବନାସନ୍ ଯେ କହେବେ କମେଣ୍ଟ କରି କରି। ଆପଣମାନକେ ପସନ୍ଦ ଲାଗଲେ ଏନ୍ତା ବନେଇ ଦେଖି ତ। ଆଉ ଇଟା ହଉଛେ ମୋର୍ ଭିଡିଓଟା ଲେଟ୍ ହେଇଯାଉଛେ, 2 ଦିନ 3 ଦିନ ଗୋଟେ ଭିଡିଓ ଡାଲୁଛେ। ଏଇଟା ତ ବାବୁ ଫେର୍ ପଲେଇ ଆସ୍ଲା, କାନ୍ଦୁଥିଲା ଦେଖିକରି ଯେ ଟିକେ ତାକେ ଧରିକରି ରନ୍ଧାବଢ଼ା ଟିକେ କରିଦେସି ବୋଲୁଛେ। ଲାଡ଼ ଗେଲ ଟିକେ ହେଇଦେସି, ତାର୍ ପରେ ଚୁପ୍ ପଡ଼ବା, ନାଇଁ ତ କାନ୍ଦସି। ଇଟା ଆସିକରି କେତେ ଲାଡ଼ ଗେଲ ହଉଛି, ନାଇଁ ତ ନାଇଁ ବଲସି। ବଦମାସଟା ହେ ମୋର୍ ଛୁଆ। ଇହାଦେ ମୁଇଁ ଇଟା ତେଲ୍ ଗରମ୍ କଲି, ତେଲ୍ରେ ଇହାଦେ ପକେଇ ଦଉଛେ ତେଜ୍ ପତର୍, ଆଉ ସେଥିରେ ଡାଲିଦେମି ପିଆଜ୍। ଇଟା ଦେଖ, ମୁଇଁ ଏନ ପିଆଜ୍ ଡାଲି ଦେଇଛେଁ। ତାପରେ ଦେଖ, ଆଗ୍କେ ଫିର୍ ପିଆଜ୍ ପୁଆଜ୍ ଡାଲିଦେନି, ପିଆଜ୍କେ ଟିକେ ଲାଲ୍ କରି ଭାଜିଦେମି। ତାପରେ ପିଆଜ୍ ହେଲା ପରେ ଟିକେ ମୁଇଁ ଏଥି ଅଦରକ୍ ପେଷ୍ଟ ଟିକେ ଡାଲିଦେମି। ଆଉ ଲେସୁନ୍ ଆଉ କଞ୍ଚା ମିର୍ଚା ବାଟିଛେଁ, ସେଟା ବି ଡାଲିଦେମି, ନାଇଁ ତ ଭଲ୍ ଲାଗ୍ସି। ତାପରେ ଇଟା ଯେ ମସଲା ଭିଗେଇ କରି ରଖିଥିନି, ଗୁଣ୍ଡା ମସଲାଟା। ଜଲ୍ଦି ଟାଇମ୍ ବି ହେଇଯାଇଥିଲା ନା, ଯେତେ ଜଲ୍ଦି ହେଲେ ହେତେ ଜଲ୍ଦି ରନ୍ଧାବଢ଼ା କରି ଖାଏମା ବୋଲୁଛି। ମୋର୍ ଝିଅକେ ବହୁତ୍ ପସନ୍ଦ ନା ଭେଜ୍ ବିରିୟାନୀ, ହେଥିର୍ ଲାଗି ମୁଇଁ ଇଟା ଜଲ୍ଦି ଜଲ୍ଦି ଟିକେ ରାନ୍ଧି ରୁନ୍ଧା ଦେସି ବୋଲୁଛେଁ। ଆର୍ ସେଆଡ଼େ ମୁଇଁ ଚାଉଲ୍ ବସେଇଛେଁ, ଇଆଡ଼େ ତରକାରୀ ବନେଇ କରି ତାର୍ ପରେ କିନା ମୁଇଁ ଏଥିରେ ହେଲେ ଇହାଦେ ମୁଇଁ ଇନ ଚନା ଡାଲି ଦଉଛେଁ। ଚନା ହେତେ ନାଇଁ ସିଝେଇଥିର୍, ଚନା ଖାଲି କଞ୍ଚା ହିଁ ଅଛେ। ଚନାକେ ସିଝେଇ ଦେଲେ ବହୁତ୍ ପୁରା ପିଘଲି ଯିବା ଭାତ୍ ଭିତରେ ନେ, ମୁଇଁ ନାଇଁ ସିଝାବାର୍। ଇନ ମୁଇଁ ଇହାଦେ ଇଟାକେ ଭଜାଭୁଜି କରିଦେସି। ତାର୍ ପରେ ଇଟା ଯେତେ ଆର୍ ଭଜାଭୁଜି ରଖିଥିଲାଟା ଇନୁ ମୁଇଁ ଫେର୍ ଡାଲମି ଏଥି। ଆରୁ ଇଟା ହଉଛେ ମୋର୍ ଭିଡିଓ, ଟିକେ ନୂଆ ନୂଆ ବନଉଛେଁ ନା, ମୁଇଁ ଟିକେ ନର୍ଭସ୍ ବି ହେଇଯାଉଛେଁ। ମୁଇଁ ଭଏସ୍ ଓଭର୍ ଦଉଛେଁ ଏଥି। ଆଉ କାଁ କର୍ମା, ଏତେ ମତେ ନାଇଁ ଜାନବାର୍, ଟିକେ ଟିକେ ଜାନମି ଆଗ୍କେ ଟିକେ ଟିକେ। ଆଉ ସମସ୍ତେ ଟିକେ କମେଣ୍ଟ କରବ ମୋର୍ଟା ଭୁଲ୍ ଭଟକା ହେଇଗଲେ। ତାପରେ ଏଥି ମୁଇଁ ସବୁ ଡାଲିଦେନି, ଆଲୁ ଉଲା ଯେନ୍ଟା ଛାନିଥିନି। ଏଥି ମୁଇଁ ମିଲ୍ ମେକର୍ ବରି ବି ମିଶେଇଛେଁ। ମିଲ୍ ମେକର୍ ବରି ଲଗାଲେ ଟିକେ ଭଲ୍ ଲାଗ୍ସି ଖାଏବାର୍ ଲାଗି, ଯାହାକେ ଯେନ୍ତା, ମତେ ତ ବହୁତ୍ ପସନ୍ଦ ଲାଗ୍ସି। ବରି ଏକା ଟିକେ ଖାଏସି, ବରି ମିଶେଇଥିଲା ବରି କହେସୁଁ, ମିଲ୍ ମେକର୍ ବରି କହେସୁଁ। ଆପଣମାନଙ୍କର୍ ଆଡ଼େ କାଣା କହେସନ୍ ଯେ, ମୁଇଁ ମିଲ୍ ମେକର୍ ହିଁ ବୋଲସୁଁ ଆମର୍ ଆଡ଼େ। ଇହାଦେ ମୁଇଁ ଇନ ଦହି ଟିକେ ଡାଲିଦେନି। ଦହି ଟିକେ ଡାଲିଲେ ନା ଭଲ୍ ଲାଗ୍ସି, ନାଇଁ ତ ମିଠା ମିଠା ଲାଗ୍ସି ପିଆଜର ଲାଗି। ଦହି ଡାଲିଲେ ଟିକେ ଟିକେ ଖଟା ଖଟା ମିଠା ମିଠା ରହେବା ତ ଭଲ୍ ଲାଗ୍ସି। ଆଉ ଆପଣମାନେ ବି ଏନ୍ତା ବନେଇକରି ଖାଇ ଦେଖବ ଗୁଟେ ଥର, ଭଲ୍ ଲାଗଲେ କମେଣ୍ଟ କରବ। ମୁଇଁ ଆଗ୍କେ ଆର୍ ନୂଆ ନୂଆ ରେସିପି ଦେଖାମି ଆପଣମାନଙ୍କୁ। ମୋର୍ ଭିଡିଓରେ ସମସ୍ତେ ବନି ରହବ ତ ମୁଇଁ ଆଗ୍କେ ଭଲ୍ ଭଲ୍ ରେସିପି ମାନେ ଦେଖାମି ରନ୍ଧାବଢ଼ା କରବାର୍ଟା। ଆଉ ଆପଣମାନଙ୍କୁ ପସନ୍ଦ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ, ଦେଖ ଭୁଲବ ନି। ଆର୍ ଦେଖବ ଯେତେ ଲୋକ୍ ଯେତେ ସେୟାର କରବ। ମୁଇଁ ଭିଡିଓ 2 ଦିନେ 3 ଦିନେ ଡାଲୁଛେଁ, ଏନ୍ତା ତ ଡେଲି ଭିଡିଓ ନାଇଁ ଡାଲବାର୍। ମୁଇଁ କାଁ କାଜି ଡେଲି ଭିଡିଓ ନାଇଁ ଡାଲବାର୍, ମୋର୍ ଛୁଆର ଦେହ ବି ଭଲ୍ ନାଇଁ ଥିର୍ ମଝିରେ, ହେଥିର୍ଲାଗି ଭିଡିଓ ଡାଲବାଟା ବି ମୁସ୍କିଲ୍ ହେଇଯାଉଛେ। କାଁ କାଜି ବସିଥିମି ଅପେକ୍ଷା ଭିଡିଓ ଗୁଟେ ଗୁଟେ ବନେଇ କରି ହେନ୍ତା 2 ଦିନେ 3 ଦିନେ ଗୁଟେ ଗୁଟେ ଛାଡ଼ମି ବୋଲୁଛେଁ। ଆରୁ ଇଟା ବନଉଛେଁ ବାବୁ ଲାଗି ମଡ଼ିଆ। ଇ ମଡ଼ିଆ ଖାଏସି, ତାର୍ ପେଟ୍ ଥଣ୍ଡା ରହେବା। ଇଆଡ଼େ କହେସନ୍ କି ମଡ଼ିଆ ଖୁଆଲେ ଛୁଆମାନକେ ଭଲ୍ ରହେସି ବୋଲିକରି କହେସନ୍, ବୋଲିକରି ମୁଇଁ ମଡ଼ିଆ ତାର୍ ଲାଗି ବନାସି। ଆର୍ ଇଟା ହେଇଗଲା ମୋର୍ ଭାତ, ଭେଜ୍ ବିରିୟାନୀ ହେଇଗଲା। ଇଟା ହେଇଗଲା ମୋର୍ ଭେଜ୍ ବିରିୟାନୀ। ଆର୍ ମୁଇଁ ଭିଡିଓ ଇନ ଏଣ୍ଡ କରୁଛେଁ। ସମସ୍ତଙ୍କୁ ବାଏ।